ହ୍ୟାଲୋ, ହାଇ, ନମସ୍କାର, ମୁଇଁ ଉମେଶ, ଆପଣମାନକୁ ସ୍ୱାଗତ କରୁଛେଁ ଉମେଶ କୋକୋ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜିର ଗୁଟେ ନୂଆ ବ୍ଲଗ୍, ଯେନ୍ଟା କି ଆମେ ଇହାଚୁନ୍ ମୁଇଁ ଇ ଯେନ୍ ନାଡ଼ୁ ମୁଡ଼ନି ହେଇଛେ କାଁ, ଇ ନାଡ଼ୁ ମୁଡ଼କେ ମୁଇଁ ବାଲ୍ କାଟବାର୍ ଲାଗି ଯାଉଛେଁ। ଏକ୍ଚୁଆଲି ସତ୍ କଥା କହବାର୍ ଲାଗି ଗଲେ କିନି ମୋର୍ ମୁଡ଼େ ବହୁତ୍ ଉପୁ ହେଇଯାଇଛେ ଆରୁ ମୁଇଁ ପୁରା ପରେଶାନ ହେଇଗଲିନ, କାଣା କରମି କିଛି ବୁଝି ଏକା ନି ପାରବା। ସେଥିର୍ଲାଗି ମୁଇଁ ଡକ୍ଟର ପାଖକେ ଯାଇଥିଲି ଯେ ଡକ୍ଟର କହିଲେ କି ତମେ ଆର୍ ପାରେ ଯାଅ ଆରୁ ଫେନ୍ ପାରେ ନାଡ଼ୁ ହେଇଦେବ ବଏଲାକେ ମୁଇଁ ଇହାଦେ ଫେନ୍ ପାରେ ଯାଉଛେଁ ସେ ଗମ୍ହାରୀକେ। ଆମର୍ ଗାଁନୁ ଗମ୍ହାରୀ 8 କିଲୋମିଟର ପଡ଼୍ସି, ସେନକେ ଯାଉଛେଁ ଆରୁ କିନି ମୁଇଁ ସେନ ନାଡ଼ୁ ହେମି। ସେଥିର୍ଲାଗି ଆପଣମାନେ ବ୍ଲଗ୍ ଦେଖନ୍। ଆରୁ ଆଜିର୍ ଭିଡିଓରେ ଆମେ ଦୁଇ ଲୋକ୍ ଅଛୁଁ, ଯେନ୍ଟା କି ଆମର୍ କ୍ୟାମେରାମ୍ୟାନ୍ ହଉଛନ୍ ଦୁଷ୍ମନ୍ତ ଧରୁଆ ଆରୁ ମୁଇଁ ଉମେଶ। ତ ସ୍ପେସିଆଲ କରି ନାଡ଼ୁ ହେବାର୍ ଲାଗି ଭିଡିଓଟା ବନେଇଛେଁ। ଆଜିର୍ ଭିଡିଓରେ ମୁଇଁ କେନ୍ତା କରି ନାଡ଼ୁ ହେମି ଆରୁ କିନି କେନ୍ତା କରି ଚାଁଚବା ସେ ଭଣାରୀ ଯେ ଆପଣମାନେ ଦେଖିବେ ମୋର୍ ଭିଡିଓ ଥିନ୍। ସେଥିର୍ଲାଗି ମୋର୍ ଭିଡିଓକେ ଆଗକେ ଦେଖି ଚାଲ। ଆର୍ ପହେଲା ହେଇକରି ମୋର୍ ବ୍ଲଗ୍‌ଟା ଦେଖୁଛ ବଲେ କିନି ଉମେଶ କୋକୋ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିକି ରଖ। ତାର୍ ପାଖେ ଅଛେ ବେଲ୍ ଆଇକନ୍‌ଟା, ତାକେ ଟିକେ ଦବେଇ କରି ରଖ। ଯେତେବେଲେ ବି ନୂଆ ନୂଆ ବ୍ଲଗ୍ ଛାଡ଼ମି, ସେତ୍କି ବେଲକେ ଆପଣମାନେ ଦେଖିପାରବେ, ଶୁନିପାରବେ ଆର୍ ମସ୍ତ ବ୍ଲଗ୍‌ରେ ଏନ୍ଜୟ କରିପାରବେ। ଜୟ ମା ସମଲେଇ। ଚାଲ ଇହାଚୁନ୍ ଆମେ ଗମ୍ହାରୀକେ ବୁଲି ଯିମା। ଆମେ ସନିମୁଡ଼ାରେ ପହଞ୍ଚିନୁ। ତ ସନିମୁଡ଼ାନୁ ଗମ୍ହାରୀ ରାସ୍ତା 7 କିଲୋମିଟର ହେ, 7 କିଲୋମିଟର ଇହାଚୁନ୍ ଡ୍ରାଇଭ୍ କରମୁ। ଖତରା ଗାଡ଼ି ଯେନ୍ଟା କି ଷ୍ଟାର୍ଟ ନି ହେବାର୍, ବହୁତ ପରେଶାନ ହେସୁଁ। ତ ଇଟା ସେଲ୍ଫରେ ନି ଚାଲବାର୍ ବୋଲିକରି ମୁଇଁ ଇହାଦେ ପୁରା ଗୋଡ଼େ ମାରୁଛେଁ। ଷ୍ଟାର୍ଟ ତ ନି ହେବାର୍, କେନ୍ତା ହୋ ଇ ଗାଡ଼ି ଷ୍ଟାର୍ଟ ନି ହେବାର୍ ଯେ? ମାର, ମାର ହାୱା। ଏଟା ତ ଦେଖ, ଷ୍ଟାର୍ଟ ହେଲା, ଷ୍ଟାର୍ଟ ହେଲା। ବର୍ତ୍ତମାନ ଆମେ ଯାଉଛୁଁ ଗମ୍ହାରୀକେ। ଆମେ ଇହାଦେ କଂସାପଲାକେ ପହଞ୍ଚିନିନ। ଇଟା କଂସାପଲାର ଲୋକେସନ୍ ଏ। ଆଜକେ 10 ବର୍ଷର ଆଗକେ ପଲେଇ ଯିବ ବୋଲେ କିନି କଂସାପଲାର ଇ ଛକ୍ ଏତ୍କି ଡେଭଲପ୍ ନି ଥେ, ଲେକିନ୍ ଇନୁ ଇନକେ ବହୁତଟେ ଡେଭଲପ୍ ହେଲାନ। ଆର୍ ତାର୍ ସଙ୍ଗେ ସଙ୍ଗେ କଂସାପଲାରେ ଗୁଟେ ମିନି ବ୍ୟାଙ୍କଟେ ଅଛେ, ଯେନ୍ଟା କି ଆମର୍ ଅଞ୍ଚଲ୍ ଲୋକମାନେ ସମସ୍ତେ ଏଥିରେ ବ୍ୟବହାର୍ କରସନ୍। ଆମେ ଫାଇନାଲି ଆମର୍ ଲୋକେସନ୍‌କେ ପହଞ୍ଚି ପଡ଼ନୁ, ଗମ୍ହାରୀ। ହାଇ ଦୋସ୍ତ, ମୋର୍ ମୁଡ଼େ ଇଟା ଡେଣ୍ଡ୍ରଫ୍ ହେଇଛେ, ସେଥିର୍ଲାଗି ମୋର୍ ମୁଡ଼କେ ମୁଇଁ ଚାଁଚି ଦଉଛେଁ। ତ ଇହାଦେ ପହେଲା ତ ଡେଣ୍ଡ୍ରଫ୍ ଯେତ୍କି ତୁଡ଼େ ହେଇଥିଲା ଯେ ସେଟା ମିନିମମ୍ ଟିକେ 25% କମଲାନ। ଆର୍ ତାର୍ ସାଙ୍ଗେ ସାଙ୍ଗେ ଇହାଚୁନ୍ ଡେଣ୍ଡ୍ରଫ୍ କେତେ ଅଛେ ଯେ ଦେଖମା, ଲାଷ୍ଟ ପର୍ଯ୍ୟନ୍ତ ଭିଡିଓକେ ଦେଖ। ଭାବୁଥିଲି କି ମୋର୍ ମୁଡ଼େ ଡେଣ୍ଡ୍ରଫ୍ ଅଛେ ବୋଲିକରି, ସେଥିର୍ଲାଗି ମତେ ଟିକେ ଟିକେ ଡାଉଟ୍ ଲାଗୁଥିଲା। କାଏଁକି ବୋଇଲେ ଇତାର୍ ପୂର୍ବରୁ ଯେନ୍ ବ୍ଲଗ୍ଟା ମୁଇଁ ଦେଇଥିଲି, ବେଶୀ ଡେଣ୍ଡ୍ରଫ୍ ଥିଲା, ସେଥିର୍ଲାଗି ମତେ ବହୁତ ଡାଉଟ୍ ଲାଗୁଥିଲା। ସେଥିର୍ଲାଗି ଆଜି ବି ଡାଉଟ୍ is clear କରବାର୍ ଲାଗି ମୁଇଁ ଆଇଛେଁ। ତ I Hope ଇ ମୁଇଁ ଯେନ୍ ମେଡିସିନଟା ଲଗାଲି, ସେ ମେଡିସିନରେ ଡେଣ୍ଡ୍ରଫ୍ ଟିକେ ପଲେଇଛେ, ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ବହୁତ କ୍ଲିୟର ଲାଗୁଛେ। ସେଥିର୍ଲାଗି ମୁଇଁ ଆଜି ନାଡ଼ୁ ହେଇଛେଁ। ଫେନ୍ ପରେ ଆମେ ଦିନା ଚାରେ କି ପାଞ୍ଚେ ପରେ ଦେଖମା କି କେତେ ପରସେଣ୍ଟ ଗଲା ଆରୁ କେତେ ପରସେଣ୍ଟ ବର୍ତ୍ତମାନ ଅଛେ ଯେ। ତ ଫାଇନାଲି ମୁଇଁ ଆଜ୍ ପୁରା ଚାଁଚି ଦେଇଛେଁ। ତ ଆପଣମାନେ ଆମର୍ ବ୍ଲଗ୍କେ ଏନ୍ତା ଦେଖବାର୍ ଅଛେ ବୋଲେ କିନି ଉମେଶ କୋକୋ ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିକି ରଖ, ତାର୍ ପାଖେ ଅଛେ ବେଲ୍ ଆଇକନ୍ଟା ଟିକେ ଦବେଇ କରି ରଖ। ଯେତେବେଲେ ବି ଆମେ ନୂଆ ନୂଆ ଜାଗାକେ ବୁଲି ଯିମୁ, ଖେଲି ଯିମୁ, ଆପଣମାନେ ସେ ବ୍ଲଗ୍ରେ ସେଟା ଦେଖିପାରବେ। Thank you so much, love you all. ଫେନ୍ ପରେ ଭେଟ୍ ପଡ଼ମା ଗୁଟେ ନୂଆ ବ୍ଲଗ୍ ସହିତ।